ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଚାଲୁନ୍ ଆଜି ଭଗବାନ ପୂଜାରୁ ଷ୍ଟାର୍ଟ କରୁଁ। ଆପଣମାନେ ମତେ ଟିକେ ଲାଇକ୍, ସବସ୍କ୍ରାଇବ୍ ବି କରୁନ୍। ଦେଖୁନ୍, ଏଥର ଯୋଉଁ ଟିକେ ପୂଜାଟା କର୍ମା। ସକାଲୁ ଭଗବାନରୁ, ଭଗବାନ ପାଖ୍କେ ଟିକେ ନି ଗଲେ। ଦେଖୁନ୍, ଭଗବାନର ସାମାନ ଟିକେ ପୁଛିକରି ପୂଜା କଲେ ଭଲ୍ ହେସି। ପେନ୍ ଥିଲେ ଟିକେ ଭଲ୍ ନି ହୁଏ। ମୁଇଁ ଭାବସି ମାଜି ଦେସି, ଏନ୍ତା ଟିକେ ସଫା କରି କପଡ଼ା ଟିକେ ରଖିକି ପୁଛି ଦେସି। ମତେ ପୁଛି କରି ଏକା ପୂଜା କଲେ ଭଲ୍ ଲାଗ୍ସି। ଆମେ ଏନ୍ତା ଡିପ୍ କ୍ଲିନ୍ ଖୋଉଛୁଁ, ଭଗବାନକେ ବି ହେନ୍ତା ଡିପ୍ କ୍ଲିନ୍ରେ କଲେ ସିନା ଭଗବାନ ଶୁନବେ। ଆଉ ମଇଲା କରି କରି ଡାକିଲେ ଭଗବାନ ବି ନି ଶୁନନ୍। କ୍ଲିନ୍ ବି ଥାଉ ଆଉ ମନ୍ ବି ଥିବାର୍ କଥା ଭଗବାନ ପାଖେ। ଦେଖୁନ୍, ଭଲ୍ସେ ପୁଛିଦେଲି, ସୁଫା ସୁଫା ହେଇଗଲା। ଏବେ ଟିକେ ଚାଲୁନ୍ ପୂଜା କର୍ମା। ଭଗବାନ ପୂଜା ବି ହେଇଗଲା। ଏବେ ଚାଲୁନ୍ କିଚେନ୍କେ ଯିମା। କିଚେନ୍ରେ ଗ୍ୟାସ୍ରେ ତାୱା ବସେଇଦେଲି, ଗୋଟେ ଆଡ଼େ ଚା ବନାବାର୍ ଲାଗି ପାଏନ୍ ରଖିଦେଲି। ତାର୍ ପରେ ପାଏନ୍ରେ ଚିନିଟା ଆଡ଼୍ କରିଦଉଁ। ତାୱା ବି ଇଆଡ଼େ ଗରମ୍ ହଉଥିବା। ଚାରେ ତାପରେ ଚା ପତି ଆଡ଼୍ କରିଦଉଁ। ଏଟା ପୁରା ଗୋଟେ ଦେଶୀ ରେସିପି। ଚନା ଦାଏଲ୍ ଆଉ ତାର୍ ସାଙ୍ଗେ ଅଦା, ଲେସୁନ୍, ମିର୍ଚା ଗ୍ରାଇଣ୍ଡିଙ୍ଗ ହେଇଚି। ଛୋଟ୍ ଛୋଟ୍ ପିଠା ହେବା, ବହୁତ୍ ଟେଷ୍ଟି ଲାଗ୍ସି। ଦେଖୁନ୍, ତାୱା ଗରମ୍ ହେଇଗଲା, ତେଲ୍ ବି ପଡ଼ିଗଲା। ଏଟା ଦେଖୁନ୍, ଯେନ୍ ବେଟର୍ଟା ବନେଇଥିଲି, ଚନା ଦାଏଲ୍, ଅଦା, ଲେସୁନ୍, ଏଟା ରେଡ଼ି ହେଇଥିଲା, କାଲି ବନେଇଥିଲି। ଆଉ ଛୋଟ୍ ଛୋଟ୍ ଗୋଲ୍ ଗୋଲ୍ରେ ପକେଇ ଦଉଁ। ତାର୍ କ୍ୱାଲିଟି ହିସାବେ ନୁନ୍ ଆଡ଼୍ କରିଥିଲି ଆଉ ଅଦା, ଲେସୁନ୍, ମିର୍ଚା ଆଡ଼୍ କରିଥିଲି। ପୁରା ଦେଶୀ ଖାନାଟା ଏ। ଇତାକେ ଟମାଟୋ କେଚପ୍ରେ ଭଲ୍ ଲାଗ୍ସି। ଦେଖୁନ୍, ରେଡ଼୍ ରେଡ଼୍ ହେଇଗଲା, ଆରେ ସାଇଡ଼୍କେ ଉଲ୍ଟେଇ ଦଉଁ। ଆରେ ସାଇଡ଼୍ ଟିକେ ରେଡ଼୍ ହେବାର୍ ଲାଗି ଛାଡ଼ିଦେମା। ଗୋଟେ ଦେଖୁନ୍, ବିଖଣ୍ଡ ହେଇକରି ଭାଙ୍ଗିଗଲା, ଚାହା ବି ସିଆଡ଼େ ହେଇଗଲା ରେଡ଼ି। ଚାଟା ଛାନି ଦଉଁ ଗ୍ଲାସ୍ରେ। ଚାଟା ପୁରା ହେଇଗଲା, ରଖିଦଉଁ ଏବେ। ଏବେ ପିଠା ଟିକେ 2ରୁ 3 ମିନିଟ୍ ଛାଡ଼ିଦେମା, ରେଡ଼ି ହେଇଯିବା। ଗୋଟେ ସାଇଡ଼୍ରଟା ଭାଙ୍ଗିଗଲା। ଦେଖୁନ୍, ପିଠା ବି ରେଡ଼ି ହେଇଗଲା। ଏବେ ଚାଲୁନ୍ ନେଇଯିମା ପ୍ଲେଟ୍ରେ କାଢ଼ିକିନା। ବହୁତ୍ ଭଲ୍ ଦିଶୁଛେ, ଖାଇଲା ପରେ କେନ୍ତା ଲାଗ୍ବା ଯେ ପିଠାଟା। ଇଟାକେ ଟମାଟୋ କେଚପ୍ ଆରୁ ସେ ଚିଲି କେଚପ୍ରେ ଭଲ୍ ଲାଗ୍ସି। ଚାଲୁନ୍ ଏନ୍ଜୟ କର୍ମା ପିଠାଟା ବସିକିନା, କେନ୍ତା ଟେଷ୍ଟ ଲାଗୁଛେ ଯେ। ମତେ ତ ବହୁତ୍ ବଢ଼ିଆ ଲାଗ୍ସି, ଆପଣମାନେ ବି ଦିନେ ଟ୍ରାଏଲ୍ କରୁନ୍, ବହୁତ୍ ଟେଷ୍ଟି ବି ହେଇଛେ।